ଇ ସବୁର୍ କାରଣ ହଉଛେ ଆଜ୍ଞା ବର୍ଷା। ବଏଲେ ଇଟା ସେ ଟୁଙ୍ଗୁରୁ ଭୋଳ ଘର୍ ସେ 47 ବର୍ଷିଆ ବୁଢ଼ୀ ମେଜି, ସେ ଆମର୍ ବର୍ଷା ଭାଉଜ ନେ ସେଇଟା। ଇଟା ହେଲା ସେ ଟିପି ଟିପି ବର୍ଷା ପାନି ବଏଲେ ହେ ବର୍ଷା ଆଜ୍ଞା। ତ ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେ ଆପଣମାନଙ୍କର ଅତି ପ୍ରିୟ ଶୋଭିତ ଦାସ, ଆରୁ ଆଜିର୍ ଗୁଟେ ନୂଆ ଭିଡିଓ ନେ ମୋର୍ ଦିଲରୁ ଆପଣମାନକେ ସ୍ୱାଗତ କରୁଛେଁ। ଏଟା କିଡନୀ ଏବେ। ସରି, ସରି, ମୋର୍ ଦିଲରୁ ଆପଣମାନକେ ସ୍ୱାଗତ କରୁଛେଁ। ଆଜ୍ଞା, 10-20 ଦିନୁ ଯେନ୍ ବାର ଦେଖ ଖାଲି ବର୍ଷା, ବର୍ଷା, ବର୍ଷା ନା। ବଏଲେ ଶୁଇଗଲା ବେଲେ ବର୍ଷା, ସେ ଉଠିଗଲା ବେଲେ ବର୍ଷା, ସେ ବଏଲେ ଗାଧି ଗଲା ବେଲେ ବର୍ଷା, ଆର୍ ଗାଧି କରି ଆସ୍ଲା ବେଲେ ବର୍ଷା। ବଏଲେ ନାକ୍ ଟିପିନେ ପୁରା ଦମ୍ କରି ସାରଲାନ। ବଏଲେ ଶିବ ଭଗବାନ ଯେନ୍ତା ତାଣ୍ଡବ କରସନ୍, ହେନ୍ତି ବର୍ଷା ଆମର୍ ନାକ୍ ଟିପିନେ ତାଣ୍ଡବ କରି ସାରଲା। ବଏଲେ କେନ୍ତା କରମୁ ଇଟା? तो साला ये दुख काहे खत्म नहीं होता बे? ହେନ୍ତି କି ଆଜ୍ଞା ରଥ୍ ଘିଚା ବେଲେ ବି ବର୍ଷା ମାରି ଦଉଛେ। ଫୋନ୍ ଧରଲେ ସେ ଟୁଙ୍ଗୁରୁ ଭୋଳ ଘର୍ ସେ ବୁଢ଼ୀ ମେଜି ବର୍ଷା ଭାଉଜରଟା ମାନେ ଆସୁଛେ। ବଏଲେ ବର୍ଷା, କେନ୍ତା କରମୁ ଇଟା? ଏଇ! ଆଜ୍ଞା, ଏଇଠି ବର୍ଷା ନୁ କିଛି ଫରକ୍ ନାଇଁ ପଡ଼େ। ବଏଲେ ବର୍ଷା ତାର୍ ସୁକେ ମାରୁଥିବା, ଆମେ ଆରାମସେ ଘରେ ପକୁଡ଼ି ଫକୁଡ଼ି ଖାଇକରି ବସିଥିମୁ। ମାତ୍ର ଗୋଟେ ଜିନିଷ୍ ଯେନ୍ଟା କି ଖୁବ୍ ଫରକ୍ ପକାସି ବଏଲେ କାଏଁଟା ବଏଲେ ଆଜ୍ଞା, ବଏଲେ ବର୍ଷା ମାରଲେ ସେ ଚେରବେରା ନେ ଯେନ୍ ନାଲିର୍ ପେନ୍ ପଲେଇ ଆସି ଆର୍ ଯେନ୍ କାଦୋ, ଏ ଦେখ, ଥୁ! ବଏଲେ ଆଜ୍ଞା ସେ ଚାଲି ନାଇଁ ବଏଲେ, ଚାଲବାକେ ବାଟ୍ ନାଇଁ ବଏଲେ, କେନ୍ତା କରମୁ ହେଟା ଆମେ କହନ୍ ନୁ। ଆଜ୍ଞା, କାଲି ମୁଇଁ ଯେତେବେଲେ ମୋର୍ ସାଙ୍ଗମାନଙ୍କର ସାଙ୍ଗେ ବୁଲି ଯାଉଥିଲି, ହେତ୍କି ବେଲେ ଆଜ୍ଞା ରାସ୍ତାନେ ଚାଲି ନାଇଁ ହେଲାନା। ବଏଲେ ବିଶ୍ୱାସ କରନ୍, ରାସ୍ତାନେ ଏକ ପଟ ଏନ୍ତି କରି ଚାଲି ନାଇଁ ହେଲାନା। କେନ୍ତା ବଏଲେ ଆଜ୍ଞା, ଯେତେବେଲେ ସେ ବର୍ଷା ମାରୁଛେ, ବର୍ଷା ପେନ୍ ବୁହି ଚାଲୁଛେ, ତାର୍ ସାଙ୍ଗେ ସାଙ୍ଗେ ଲୋକମାନେ ସେ ରାସ୍ତାଘାଟେ ଚେରବେରାନେ ଚେର୍ ବାଟେ ପୁରା ହଗି ହୁଗା ଦଉଛନ୍, ସେଟା ଝୋଲ୍ ହେଇକରି ବୁହି ଯାଉଛେ। ବଏଲେ କେନ୍ତା କରି ଚାଲମୁ ଆମେ? ଏତ୍କି ଅଭଦ୍ର ଲୋକମାନେ ଅଛନ୍, କେନ୍ତା ଚାଲବାକେ ନାଇଁ ମିଲବା ନା ହୋ। साले को बम से उड़ा दूंगा एक बार हाथ में आ जाए तो। ହଏ ଗା ଅଲାଜୁକିଆ ଅଭଦ୍ର ମାନେ, ମାନ ମହତ ଲାଜ ସରମ ସବକେ ବିକି ଭାଞ୍ଜି କରି ଖାଇ ଦୁଚ ଯେ ଗା, ତମକେ ତ ଗା ମୋଦି ସରକାର 12-12,000 ଟଙ୍କା ଦେଲା, ସେଟାକେ ରଖି ପକାଲ। ବଏଲେ ତମେ ଲେଟ୍ରିନ୍ ବାଥରୁମ୍ ଗୁଟେ ବନେଇଥିତ ବଏଲେ ଗୁଟେ ଅଲଗା କଥା, ବାହାରକେ ଯଉଛ ଢନ ଢନେ ବୁଲୁଛ ସବୁବେଲେ। କିଛି କାମ ନାଇଁ ନା ତମର। ମା, ହେ ଲୋକେ ଦେଖିଲେ ମୁଡକେ ଫଟେଇ ଦେବି, ଏବେ ଦେଖି ତ ଥିସି ତମମାନକେ। ଆଜ୍ଞା, କେତେଟା ଏନ୍ତି ଲୋକମାନେ ଅଛନ୍, ଯେନ୍ ମାନେ କି ସୋସିଆଲ ମିଡିଆ ନେ ବଏଲେ କେନ୍ତା କରି ଛତା ଖୁଲବାଟା ସେଟା ବଏଲେ ଭିଡିଓ ଅପଲୋଡ କରିଛନ୍। ବଏଲେ ଆଜ୍ଞା, ପୁରା ଆମର ଯେନ୍ ସଂସାରଟା ଅଛେ, ପୁରା ମୋହ ମାୟା ସଂସାର ଯେନ୍ଟା ଅଛେ, ସେଟା ପୁରା ଡୁବବାକେ ଚାଲିଛେ ଆଜ୍ଞା। ଭିଡିଓ ଟିକେ ଦେଖନ୍ ଏବେ। What you know about rolling down in the deep? When your brain goes numb, you can call that mental freeze. ଏ ବୁଆ, ଇଟା କାଣା ଚାଲିଛେ? ହଏ ଗା ହୁଣାର, ଛତା କେ ତ ଏନ୍ତି କରି ଖୋଲତୁ, କେଁ କାଜେ ଉପର କେ ଏନ୍ତି ଫିକି ଯିବାର ଅଛେ ହୋ? ଭଗବାନ ତ ହେତିର୍ କାଜେ ଛତା ଖୁଲବାର କାଜେ ଦୁଇଟା ହାତ ତୋକେ ଦେଇଛନ୍। ଆର୍ କେଁ ବଏଲେ ସେ ଛତା ଯଦି ତୋର ଏଁକ୍ ଓକାନେ କୋଚକି ହେଇଗଲା କି କେନ୍ ମୁଡ଼େ ବାଜିଗଲା ବଏଲେ ହେ ଲୋକେ ସେର୍ ପେଟି ଦୁବୁ ନା। ଆର୍ ତୋର ସେ ସାଇଡର ଲୋକ୍ ମାନେ ତୋର ମଜାକ ମସ୍ତି ଉଡ଼େଇ ଦେବେ, ସବ୍ ଇଜ୍ଜତ ବିକି ଭାଞ୍ଜି କରି ଖେଇଦେବେ। Down in the deep. ମୁଇଁ ତ କହୁଛେଁ ଗା, ଏଁକ୍ ନେ କୋଚକି ହେଇଯିବା ବୋଲିକେ, ଏବେ କୋଚକି ହେଇଯାଇଥିଲା ନା ଏଁକ୍ ନେ। ବଏଲେ ହେତ୍କି ବେଲେ ଯେତେବେଲେ ତୁଇ ଅନ୍ଧ ହେଇଯିବୁ, ହେତ୍କି ବେଲେ ସିଧା ଜଗନ୍ନାଥ ଭଗବାନକେ ସୋର୍ ପକାବୁ, "ଏ କାଳିଆ ଦେ ନଡ଼ିଆ" ବୋଲୁଥିବୁ ହେ ଲୋକେ। ତ ଦର୍ଶକ ବନ୍ଧୁ, ଇ ଭିଡିଓର ଲାଷ୍ଟ ନେ ମୁଇଁ ଆପଣମାନକେ ଗୋଟେ ଜିନିଷ କହେବି ଯେ ଯେନ୍ ଆମର୍ ରାସ୍ତା ଅଛି, ରାସ୍ତା ନେ ଜରି ଜୁରା ନାଇଁ ଫିକନ୍, ଯେନ୍ଥିର୍ ଲାଗି କି ନାଲି ନର୍ଦ୍ଦମା ବଏଲେ ଏନ୍ତି ଚୋକ୍ ହେଇଯିବା ଆର୍ ବର୍ଷା ପେନ୍ ଯେନ୍ଟା କି ନାଇଁ ଯାଇପାରେ ନା ଆଗକେ, ହେ ଲଗେ ଜମା ହେଇଯିବା, ବଏଲେ ଚାଲବାର୍ ନେ ଅସୁବିଧା ହେବା। ତ ଦର୍ଶକ ବନ୍ଧୁ, ବଏଲେ ନିଜର ଚେରବେରାକେ ସଫା କରି କରି ରଖନ୍ ଆର୍ ମଶା ମାଛିରୁ ବଞ୍ଚି କରି ରହନ୍ ଦର୍ଶକ ବନ୍ଧୁ। ତ ଦର୍ଶକ ବନ୍ଧୁ, କାଣା ଗୋଟେ କହୁଥିଲି ମୁଇଁ ଯେ, ହେଟି ସାର୍, ପର୍ସନାଲ ଟକ୍ ଗୋଟେ ଅଛି, ଟିକେ ସାର୍। ତ ଦର୍ଶକ ବନ୍ଧୁ, ଯେନ୍ ଲାଲ କଲର ସବସ୍କ୍ରାଇବ ବଟନ୍ ଅଛି, ତାକେ ସିମେଣ୍ଟ କରିଦିଅନ୍, ପଲସ୍ତର ମାରନ୍, ଯାହାଟା କରୁଛନ୍ କରନ୍, ସବସ୍କ୍ରାଇବ ଖାଲି କରା ଅଛି। ଆର୍ ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରିଦେବେ, ଏତ୍କି ଦରକାର। Tell me pretty lies, look me in the face, tell me that you love me.